ହ୍ୟାଲୋ ଗାଇସ୍, ମୁଇଁ ପୂଜା, ଆପଣମାନଙ୍କୁ ମୋର୍ ଚ୍ୟାନେଲ୍ RP ପୂଜାରେ ନୂଆ ପୁରୁଣା ଯେ କେ ବି ଜୁଡ଼ିଛନ୍, ବହୁତ ସାରା ୱେଲକମ୍। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ଆମେ ବି ଭଲ୍ ଅଛୁ। ତ ଚାଲୁନ୍, ମୋର୍ ଭିଡ଼ିଓଟା ଆଜି ବରଗଡ଼ ପୁସ୍ତକ ମେଲାର ଲାଷ୍ଟ ଦିନ ଆମେ ଷ୍ଟୋର୍ ଘରେ ଯାଇଥିଲେ। ମୁଇଁ ଯାଇ ନାଇଁ ପାରି ଘରର କିଛି କାମ୍ ଲାଗି, ତ ସେଥିର୍ ଲାଗି କିଛିଟା ଭିଡ଼ିଓ ବନେଇକିରି ଆନିଛନ୍, ତ ମୁଇଁ ଆପଣମାନଙ୍କୁ ସେୟାର କରୁଛେ। ଆଉ ବାବୁର୍ ଲାଗି କିଛି ବହିର ବି ଗୁଟେ ଯୁଡ଼େ କିଣାକୁଣି କରିକିରି ଆନିଛନ୍। ତ ଚାଲୁନ୍, ମୋର୍ ଭିଡ଼ିଓଟା ଆଗକେ ଆପଣମାନେ କଣ୍ଟିନ୍ୟୁ କରୁନ୍ ମୋର୍ ସାଙ୍ଗେ। 30 ଟଙ୍କା। 48 ଟଙ୍କା ଅଛି। ତ ଦେଖିଲେ ଗାଇସ୍ ଆପଣମାନେ ମୋର୍ ଭିଡ଼ିଓଟା। ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକିନା କହିବେ। ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ଟିକେ ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରିଦେବେ। ସେୟାର କରିକିନା ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଯେ କିଏ ବି ନୂଆ ଅଛନ୍, ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତିକି ମୋର୍ ଭିଡ଼ିଓ ଅପଲୋଡ଼ ହଉନ୍ ଯାର୍ ଆପଣମାନଙ୍କର ନିକେ ଫାଷ୍ଟ ନୋଟିଫିକେସନ୍ ମିଲିଯିବା। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ କରବାଟା ନାଇଁ ଭୁଲବେ। ଆପଣମାନେ ଭିଡ଼ିଓ ତ ଦେଖସନ୍, ଲେକିନ୍ ଲାଇକ୍ ନାଇଁ କରନ୍। ତ ଠିକ୍ ଅଛେ ଗାଇସ୍, ଦେଖା ହେମା ଫେର୍ ନେକ୍ସଟ ଭିଡ଼ିଓରେ। ବାଏ। ଆଜି ଲକ୍ଷ୍ମୀ ପୂଜା ଏବଂ ଯେଉଁମାନେ ଆଜି ପହଞ୍ଚି ପାରିନଥିଲେ, ସେମାନଙ୍କ ଅନୁଷ୍ଠାନ ମୁଇଁ ପଠେଇ ଦଉଛେଁ ଦାଦା ତମକୁ। ହଁ, ହଁ। ତ ଦେଖୁନ୍ ଗାଇସ୍, ମୋର୍ ବାପା ଇଟା ମୋର୍ ଲାଗି ବହି ଯୁଡ଼େ ନେଇଛନ୍। ଇଟା ଗୁଟେ ଶିଶୁ ଜ୍ଞାନ। ଆଉ ଗୁଟେ ନେଇଛନ୍, ଯେନ୍ଟା କି ଆମର୍ ପଞ୍ଚତନ୍ତ୍ର କାହାଣୀ।